ହ୍ୟାଲୋ, ହାଏ, ନମସ୍କାର, ଜୟ ମା ସମଲେଇ। ମୁଇଁ ରେଶମା ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ନ୍ୟୁ ଚ୍ୟାନେଲ୍ PRHM ବ୍ଲଗ୍ସକେ। ଆଉ ସମସ୍ତଙ୍କୁ ମୋର୍ ପରିବାର ତରଫରୁ, ଆମର ପରିବାର ତରଫରୁ ହ୍ୟାପି ନ୍ୟୁ ଇୟର 2024। ସମସ୍ତଙ୍କୁ ଖୁସିରେ ରଖନ୍ ଭଗବାନ, ମା ସମଲେଇ ସମସ୍ତଙ୍କୁ ଖୁସିରେ ରଖନ୍, ସାଇନାଥ ସମସ୍ତଙ୍କୁ ଖୁସିରେ ରଖନ୍। ଆଉ ସମସ୍ତଙ୍କର ମାନେ ଜୀବନରେ ବହୁତ ସାରା ଖୁସି ଆସୁ। ଆଉ 2023 ତ ଦୁଃଖ ସୁଖରେ ଗଲା, ଆଉ ସବୁ ତ ସମସ୍ତଙ୍କ ଲାଇଫରେ ସେନ୍ତି ହେସି। 2024ଟା ସମସ୍ତଙ୍କ ଲାଇଫରେ ଖୁସି ଆଣିଦନ୍ ମା ସମଲେଇ, ଆଉ ସମସ୍ତେ ହ୍ୟାପି ହ୍ୟାପି ରୁହନ୍। ଆଉ ମୁଇଁ ମାଙ୍କ ପାଖରେ ମାନେ ପ୍ରାର୍ଥନା କରମି ଯେ ମୋର୍ ପରିବାରକେ ସେନ୍ତି ହିଁ ଖୁସି ଖୁସିରେ ରଖିଥଉନ୍। ଆଉ ଆପଣମାନଙ୍କର Wish you all the best. ଆଉ ଏବେ ଟିକେ ଚାଲୁନ୍ ମନ୍ଦିର ଟିକେ ଯିମା, ହେବା ବେଲେ ମୁଇଁ ଭିଡ଼ିଓ କରମି, ଆଉ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ଏଇଟା ଆମେ କାଲୀ ମନ୍ଦିର ପଲେଇ ଆସିଛେଁ ଦେଖୁନ୍। ଆଉ ନୂଆ ବର୍ଷ ଦିନ ଟିକେ ମାନେ ମନ୍ଦିର ନାଇଁ ଗଲେ ଭଲ୍ ନାଇଁ ଲାଗେ ନା, ବେଲେ ଏଇଟା ଆମେ ଆସିଛୁଁ। ଆଉ ଛୁଆ ଦୁଇଟା ଘରେ ଅଛନ୍। ଆମେ କାଲୀ ମନ୍ଦିର ନ ଦର୍ଶନ କରିଦେଲୁ। ପୁରା ଟୋଟାଲ ଭିଡ଼ିଓ ଟିକେ ନାଇଁ କରିନ, ଟିକେ ଟିକେ ଭିଡ଼ିଓ କରିଦେଲି। ଆଉ ଏଇଟା ପଲେଇ ଆସିନୁ ଫେର୍ ଶିବ ମନ୍ଦିରକେ। ଏଇଟା ଦେଖୁନ୍, ସବୁ ଛୋଟ ଛୋଟ ମନ୍ଦିର ମାନେ ଅଛେ, ଆଉ ସବୁ ଭଗବାନ ଅଛନ୍। ଦେଖୁନ୍, ଏଇଟା ସାର୍ ଯେନ୍କେ ଗଲେ ଆଗରେ ଥିସନ୍ ସେ। ଏଇଟା ଶିବ ମନ୍ଦିରକେ ଆସଲୁ। ଭୋଲେନାଥ ସମସ୍ତଙ୍କୁ ଖୁସିରେ ରଖିଥଉନ୍, ଫେର୍ ଥରେ କହୁଛେଁ। ଆହୁରି ଏଇଟା ଦେଖୁନ୍, ମୁଇଁ ଆରତି କରୁଥିଲି ଯେ ସାର୍ଙ୍କୁ କହିଲି ଟିକେ ଭିଡ଼ିଓ କରିଦିଅ ବୋଲି, ବୋଇଲେ ଏଇଟା କରିଦଉଛନ୍। ଆଉ ଆମର୍ ନୂଆ ବର୍ଷଟା ତ ଜାନୁଆରୀ 1 ତାରିଖ ନୂଆ ବର୍ଷଟା ବହୁତ ଖୁସି ଖୁସିରେ ଗଲା। ଆପଣମାନଙ୍କର କେନ୍ତି ଗଲା, ମାନେ କମେଣ୍ଟରେ ଜଣାବେ। ଆଉ ଭଗବାନକେ ତ ମୁଇଁ ପ୍ରାର୍ଥନା କରୁଛେଁ, ଫେର୍ ଥରେ କହି ରଖୁଛେଁ ଯେ ସମସ୍ତଙ୍କ ଲାଇଫରେ ବହୁତ ଖୁସି ଆଣି ଦିଅନ୍ ମାନେ ଭୋଲେନାଥ। ଦୁଃଖ ସୁଖ ତ ଲାଇଫରେ ସବୁବେଲେ ଥିସି, ହେଲେ ମାନେ ସବୁକେ ଆମେ ପାର୍ କରିକି ଆଗ୍କେ ଯିବା କଥା। ଆଉ ସବୁବେଲେ ନିଜର ଫ୍ୟାମିଲି ସହିତ ଟାଇମ୍ ସ୍ପେଣ୍ଡ କରିକି ଫ୍ୟାମିଲିକେ ଟାଇମ୍ ଦେବାର କଥା। ଏଇଟା ଦେଖୁନ୍, ମନ୍ଦିର ଭିତରକେ ପଲେଇ ଆସିଲୁ। ଏଇଟା ଜଣେ ପୁଛୁଥିଲେ, ଯାହା ହଉ ତାଙ୍କ ଭାଗ୍ୟରେ ଅଛି ଯେ ମାନେ ମନ୍ଦିର ଯାଇକିରି ଝାଡ଼ୁ କରିକିରି ପୁଛି ପାରୁଛନ୍। ଆମେ ତ ସବୁବେଲେ ଯାଇ ନାଇଁ ପାରବାର୍। ଆର୍ ସେ ମନ୍ଦିରରୁ ପଲେଇ ଆସିଲୁ, ଏବେ ଆସିଲୁ ସାଇ ବାବାଙ୍କ ମନ୍ଦିର। ଆଉ ବାବାଙ୍କର ତ ମୁଇଁ ବହୁତ ବଡ଼ ଭକ୍ତ, ମାନେ ବଡ଼ ଭକ୍ତ ତ କହି ନାଇଁ ପାରେ, ବାକି ବହୁତ ମାନସି, ବହୁତ ମାନସି ବାବାଙ୍କୁ। ଆଉ ଯେନ ବି ଅଛେ ମୁଇଁ ଏବେ, ବାବାଙ୍କର ବହୁତ ମାନେ ଆଶୀର୍ବାଦ ଅଛେ, ମା ସମଲେଇଙ୍କର ବହୁତ ଆଶୀର୍ବାଦ ଅଛେ। ସେଥିର ଲାଗି ବୋଲିକିରି ମାନେ ମତେ ବହୁତ ଭଲ୍ ଲାଗ୍ସି କି ଯେ ମୁଇଁ ବାବାଙ୍କ ଛତ୍ର ଛାୟାରେ ଅଛେଁ। ଏଇଟା ମନ୍ଦିର ଭିତରକୁ ପଲେଇ ଆଇଲି। ସବୁ ମନ୍ଦିର ଭିଡ଼ ଥିଲା। ଦେଖୁନ୍, ଏଇଟା କେତେ ଭିଡ଼ ଅଛେ, ସବୁ ମନ୍ଦିର ଭିଡ଼ ଥିଲା। ଆଉ ବହୁତ ଖୁସି ଲାଗଲା, ବାବାଙ୍କର ଆରତି ଟାଇମ୍ରେ ଏକା ଆସିଥିଲୁ ଆମେ। ଦେଖୁନ୍ କେତେ ଭିଡ଼। ଆଉ ବାବାଙ୍କର ଆରତି ଶୁନଲେ ତ ପୁରା ମନମୁଗ୍ଧ ହେଇଯାଏସି। ବାବାଙ୍କୁ ଟିକେ ଦର୍ଶନ କରିଦଉନ୍। ଓମ୍ ସାଇରାମ। ଏଇଟା ବାବାଙ୍କର ଯୋଉ ବିଭୂତି ସବୁ ଯୋଉ ମାନେ ଚାଲିଥିସି ସବୁବେଲେ ଯେନ୍ ନିଆଁଟା। ଏଇଟା ମନ୍ଦିରରୁ ଆମେ ପଲେଇ ଆଇଲୁ। ଆରୁ ଦିନ ବେଲେ ମୁଇଁ ଆର୍ କିଛି ଭିଡ଼ିଓ ନାଇଁ କରିନ ଖାନା ପିନାର। ଆଉ ଡାଇରେକ୍ଟ ଏଇଟା ଆମେ ସନ୍ଧ୍ୟାରେ ଆସ୍ଲୁ, ମାନେ ଡାୟମଣ୍ଡ ସର୍କସ୍ ପଡ଼ିଛେ, ଆଉ ଦେଖି ଆସ୍ଲୁ ଏଇଟା। ଦେଖୁନ୍, ଆଜି ଡାୟମଣ୍ଡ ସର୍କସ୍ର ସବୁ ପୁରା ଡିଟେଲ୍ ଟିକେ ଟିକେ ଭିଡ଼ିଓ କରିଦେଇଛେଁ, ଆପଣମାନେ ଆର୍ ଦେଖି ଯିବାର୍ କେ ନାଇଁ ପଡ଼େ। ଏତ୍କି ଯେ ଖାଲି ମୋର୍ ଭିଡ଼ିଓରେ ଦେଖିବେ ଆପଣ, ଡାଇରେକ୍ଟ ଦେଖି ନାଇଁ ପାରନ୍, ଗଲେ ଡାଇରେକ୍ଟ ଦେଖିପାରବେ, ନାହେଲେ ସବୁ ଟୋଟାଲ୍ ମୁଇଁ ମାନେ ଭିଡ଼ିଓ କରିଦେଇଛେଁ, ଆପଣମାନେ ଦେଖିକିରି ଏନ୍ଜୟ କରବେ। ଏଟା ଟିକେଟ୍ କାଟିଦେଲୁ। ଦେଖୁନ୍, 100 ଟଙ୍କାଟା, 150 ଟଙ୍କାଟା ଆର୍ 200 ଟଙ୍କାଟା ଥିଲା। ଆମେ 150 ଟଙ୍କା ବାଲା କାଟିଥିଲୁ। ଏଟା ପୁଅ ଟିକେ ଭିଡ଼ିଓ କରିଦେଇଛେ, ଆମେ ବସିଥିଲୁ ଯେ ବହୁତ ଭଲ୍ ଲାଗଲା, ବହୁତ ମାନେ ଏନ୍ଜୟ କଲୁ। ଗାଡ଼ି ପାର୍କିଂ ବି ବାହାରେ ଅଛେ, ମାନେ 20 ଟଙ୍କା ନେସନ୍ ବୋଧେ। ଆଉ ଏଟା ଦେଖୁନ୍, ଆରମ୍ଭ କରିଦେଇଥିଲେ ନ, ଯେ ଯେ ମାନେ ସବୁ ଇଏ କରବେ, ସବୁ ଆରମ୍ଭ କରିଦେଇଛନ୍। ଏଟା ଦେଖୁନ୍, ଏଟା ଆରମ୍ଭଟା। ସେ ଛୋଟ ଛୋଟ ଦୁଇଟା ଯେନ୍ ଥିଲେ ନା, ତାଙ୍କ କାର୍ଟୁନ୍ ଭଳିଆ ପୁରା ବଢ଼ିଆ ଲାଗୁଥିଲା। ତାଙ୍କେ ମାନେ ବହୁତ ମାନେ ମସ୍ତି କରନ୍। ପୁରା ଜୋକର ବୋଇଲେ ଜୋକର ଭଳିଆ ଦିଶୁଛନ୍। ଆଉ ଏଇଟା ଫାଷ୍ଟ ଇଏର, ଆପଣମାନେ ଦେଖିକିରି ଏନ୍ଜୟ କରୁନ୍, ଫିର୍ ପରେ କଥା ହେମା। ଆଉ ଏଇଟା ଦେଖୁନ୍, ମାନେ ମୋର୍ ଝିଅ ଯାଇକିରି ସେନ ଠିଆ ଉଠି ଦେଇଥିଲା, ବସଲା ବସଲା ଆର୍ ଯାଇକି ଠିଆ ଉଠିକିରି ଦେଖୁଥିଲା। ଆର୍ ଏଇଟା ସରି ବସି ଆସିଥିଲାନ, ମାନେ ଲାଷ୍ଟ ଥିଲା। ଏଇଟା ଦେଖୁନ୍, ସରିଗଲା, ସମସ୍ତେ ଏଇଟା ପଲେଇ ଆସୁଛୁ। ଆଉ ଆସିକିରି ଏଇଟା ଟିକେ ମାନେ ଭିଡ଼ିଓ ଟିକେ କରିଦେସି ଆଇଲା ବେଲରଟା ବଏଲି, କରିଦେଲୁ। ଆଉ ଦେଖୁନ୍, ଏଇଟା ଆସିକିରି ବାହାରେ ଟିକେ ଫଟୋ ଫଟୋ ହେଇଗଲୁ, ରିଲ୍ସ ଫିଲ୍ସ ଟିକେ ବନେଇଦେଲୁ। ଆର୍ ଫେର୍ ଥରେ କହି ରଖୁଛେ, ଆମର୍ ପରିବାର ତରଫରୁ ସମସ୍ତଙ୍କୁ ହ୍ୟାପି ନ୍ୟୁ ଇୟର୍।